ଆପଣ ନୂଆ ଆମର ଆପେର BS6 ମଡେଲଟା ଚଲେଇଲେ। ହଁ। ଯେ କେମିତି ଲାଗୁଛି? ଭଲ ଲାଗୁଛି। ଭଲ ଲାଗୁଛି? ହଁ। କଣ କଣ ଦେଖିଲେ, କୋଉ ସିଷ୍ଟମଟା ଭଲ ଲାଗୁଛି ଟିକେ ଦେଖେଇଦେଲ, କଣ କଣ? ରହୁଛି, ସେନ୍ସର ସିଷ୍ଟମ ରହିଲା, ଏକ୍ସିଲେଟର। ଏକ୍ସିଲେଟର, ଆଚ୍ଛା। ତାପରେ ଚାବିରେ ଡାଇରେକ୍ଟ ଚାବି ଷ୍ଟାର୍ଟ ହବ। ହଁ। ଡାଇରେକ୍ଟ ଅଫ୍ ହବ। ଏଇ ଜିନିଷଟା ଭଲ? ଏଇଟା ବି ଭଲ ଲାଗିଲା। ଭଲ ଲାଗିଲା ତ? ସେନ୍ସର ସିଷ୍ଟମ ରହିଲା ନା, ଏଟା ସବୁଠୁ ବଢିଆ ରହିଲା ନା। ହଁ, ଟିକେ ବି ମିସ୍ ହବନି? ମିସ୍ ହବାର ନା ଚାନ୍ସ ନା, କିଛି ନାହିଁ। ତାପରେ ରହୁଛି, ଚଲେଇଲା ପରେ ଏକ୍ସିଲେଟର ଛାଡ଼ିଦେଲେ ବି ଆପେ ଏମିତି ରହିଯାଉଛି, ବ୍ରେକ୍ ଏଇନା ରହିଯାଉଛି, ମାନେ ଏମିତି ବ୍ରେକ୍ ନ ମାରି ପାରିଲେ ଗାଡ଼ିଟା ସ୍ଲୋ ହେଇଯିବ। ସ୍ଲୋ ହେଉଛି, ଏକ୍ସିଲେଟର ଛାଡ଼ିଦେଲେ ସାଙ୍ଗେ ସାଙ୍ଗେ ଅଟୋମେଟିକ ଟାଣି ନଉଛି, ସ୍ଲୋ ହେଇଯାଉଛି। ଆଉ କି ଷ୍ଟାର୍ଟ ଚାବି? ଚାବି ଠିକ୍ ଅଛି, ଠିକ୍ ଅଛି, ଷ୍ଟାର୍ଟ ହେଉଛି। ଆଉ କୋଉ ଜିନିଷ ଟିକେ ଆମର ଭଲ ଲାଗୁଛି, ଟିକେ ଦେଖେଇଲ, କୋଉ ଜିନିଷ ତୁମକୁ ଭଲ ଲାଗିଲା? ଏବେ ଯୋଉ କରିଛି ଆମର ରେଡ୍ ୱାଟର ସିଷ୍ଟମ କରିଛି। ଆଚ୍ଛା। ଅଏଲ ଇଏ କରିଛି। ହଁ। ସେଟା ବି ଭଲ ଲାଗିଲା। ଆଚ୍ଛା। ଏବେ ଇଏ କରିଦେଇଛି ଆମର ଲିପୁ, ସେଟା ବନ୍ଦ କର ସାଉଣ୍ଡ। ଆଉ କଣ ଜିନିଷ ଭଲ ଲାଗିଲା ଟିକେ କହିଲ? ଏ ଯୋଉ ଆମର ରହୁଛି ନା, ଓ ଯୋଉ କୁଲିଂ ପାଇଁ, ଓ ଇଏ ରହିଲା। ହଁ। ସିଏ ଭଲ ଲାଗିଲା। ଗାଡ଼ି ତ ଚଲେଇଲି ଭଲ ଲାଗିଲା, ଅନ୍ୟ ଗାଡ଼ି ଅପେକ୍ଷା, ଅନ୍ୟ ତ ବାଜାଜ ଆପେ ସବୁ ଗାଡ଼ି ଚଲେଇଛି। ଆଚ୍ଛା। ତା ଅନୁସାରେ ଇଏ ଆହୁରି ଭଲ ଲାଗିଲା। ଭଲ ଲାଗିଲା। ଆଉ କୁଲିଂ ଜିନିଷଟା ତ ବୁଝିପାରିଲେ କଣ ପାଇଁ ଦେଇଛି କମ୍ପାନୀ? କୁଲିଂ ମାନେ 80 ସ୍ପିଡ ଯୋଉ ରହିଗଲା, ଟେମ୍ପରେଚର ରହିଗଲା, ହଁ। ସିଏ ଅଟୋମେଟିକ ଫ୍ୟାନ ବୁଲୁଛି। ଫ୍ୟାନ ବୁଲୁଛି, ଥଣ୍ଡା ହେଇଯିବ। ଅଟୋମେଟିକ ଥଣ୍ଡା ହେଇ ରହିଲା। ମାନେ ତାର ଅର୍ଥ ହଉଛି ଯେତେ ଲଙ୍ଗ ଡ୍ରାଇଭ କଲେ ବି ଟେନସନ ନାହିଁ। ଟେନସନ ନାହିଁ। ଇଞ୍ଜିନ? ଇଞ୍ଜିନ ପୁରା ଟେନସନ ନାହିଁ। ଆମେ ଯୋଉ ଅନ୍ୟ ଗାଡ଼ି ଚଲେଇଲେ 50 କିଲୋମିଟର ଚଲେଇଲା ପରେ ଇଞ୍ଜିନ ହିଟ୍ ହଉଛି। ହିଟ୍ ହେଲା ମାନେ ଆମେ କଣ କରୁଛେ? ବାହାନା କରୁନା, ଯେତେ ଗାଡ଼ି ଚଲେଇଲେ ବି ବାହାରକୁ ଯିବା, ନହେଲେ ଚା ଟିକେ ପିଇବା, ବାହାନା କରୁନା, ଗାଡ଼ି ଆମେ କୁଲିଂ କରିବା ପାଇଁ ବ୍ୟବସ୍ଥା କରୁ। ଆଚ୍ଛା, ଆଚ୍ଛା। ତ ଏଇଟାରେ ହଉଛି କୁଲିଂ, ଥଣ୍ଡା ହେଇଗଲେ ଇଞ୍ଜିନ ବି ରହିଲା, ସବୁ ଠିକ। ଇଞ୍ଜିନ ବି ସ୍ମୁଥ ରହିଲା। ସ୍ମୁଥ ରହିବ। ସ୍ମୁଥ ରହିଲା। ଏଇ ଜିନିଷଟାକୁ ତ ବୁଝିପାରିଲ, ଏଟା କୋଉ ଜିନିଷ? ଏଇଟା ଡାଇନାମା। ଡାଇନାମାଟା। ଡାଇନାମା, ବଡ ଡାଇନାମା ରହିଲା। ବଡ ଗାଡ଼ି ଡାଇନାମା ଯାହା ରହିଲା, କରେଣ୍ଟ ପାଇଁ ଡାଇନାମାଟା ଆଉ। ଡାଇନାମାଟା ସୁବିଧା, ବଡ ଇଞ୍ଜିନ ହେଲା। ଇଏ ଆମର ଥିଲା ତାର ମ୍ୟାଗ୍ନେଟ କଏଲ ଥିଲା, ଇଏ ରହିଲା ଡାଇଲିଂ ଡାଇନାମା ରହିଲା। ବାସ୍। ଆଉ କ୍ଲଚ୍ ପ୍ଲେଟ୍ ବଡ ହେଇଗଲା। ଦେଖିଲେ କ୍ଲଚ୍ ପ୍ଲେଟ୍, ଇଏଟା ଜିନିଷ ଗିୟର ବକ୍ସ ବଡ ହେଲା, କ୍ଲଚ୍ ପ୍ଲେଟ୍ ବଡ ହେଲା। ତେବେ, ଯାହା ହଉ ଯେ ଆମ କମ୍ପାନୀ ତେବେ BS6 ରେ ତ 600 CC କରିଛି। ହଁ। ତ ମାର୍କେଟ ଧରିବ, ମାର୍କେଟ ବିକ୍ରି ହବ ଜଣା ହଉଛି? ନା, ଗାଡ଼ି ମୁଁ ତ ଯୋଉ ଅନୁସାରେ ଚଲେଇଲି ମାର୍କେଟ ଧରିବ ଭଳିଆ ମତେ ମୋର ବିଶ୍ୱାସ ରହିଛି। ବିଶ୍ୱାସ ରହିଛି, ହଁ। ହେଇପାରିବ। ହେଇପାରିବ। ମାନେ ଗାଡ଼ି ରୋଡ ଉପରେ ଚାଲିବ ଆରାମରେ। ଘାଟି ଚଢିବା ଉପରେ? ଘାଟି ଚଢିବ ଆରାମରେ, କିଛି ଅସୁବିଧା ନାହିଁ। କିଛି ନାହିଁ। ଗାଡ଼ି ନା ଅନ୍ୟ ଗାଡ଼ି ଉପରେ ପିକଅପ୍ ରହୁଛି। ପିକଅପ୍। ପିକଅପ୍ ରହିଲା ମାନେ ତ ଗାଡ଼ି ଅଟୋମେଟିକ୍ ଉଠିବ। ଆଚ୍ଛା, ଏଇଟା ଯୋଉ ଗୋଟେ ଗାଡ଼ି ଛିଡା ହେଇଛି ମହିନ୍ଦ୍ରାର, ହଁ। ତ ତାଠୁ ଏଟା ଭଲ ହବ, ବେଟର ହବ? ହଁ, ତାଠୁ ଇଏ 100 ଗୁଣରେ ବେଟର। 100 ଗୁଣା ବେଟର ହବ ନାଇଁ? ଆଉ ଅନ୍ୟ କମ୍ପାନୀ ତ ବଜାଜ ଫଜାଜ ବି ଗାଡ଼ି ତୁମେ ଜାଣିଥିବ ତା ବିଷୟରେ, ତାଠୁ ବି ଟିକେ ଭଲ ହବ ନା କେମିତି? ନା, ସିଏ ରହୁଛି ଯୋଉଟା ଆମର ରହିଲା ଏବେ, ତାର ବି BS6 କଣ ଗୋଟେ ବାହାର କରାର ଅଛି, ମୁଁ ତ ଜାଣିନି ସେଟା BS6 ବାହାରିନି, ଖାଲି ଆମର ଇଏ ବାହାରିଛି। ଆଚ୍ଛା, ଆଚ୍ଛା। ତ ସିଏ ମାନେ ଆମେ ଯୋଉଟା ରହୁଛି ଆମର BS4 ର ଯୋଉଟା ଏମିତି ପିକଅପ୍ ରହୁଛି, ଆଚ୍ଛା। ଇଏ BS6 ହିସାବରେ ଆଉ ଟିକେ ଆଉ ଟିକେ ପିକଅପ୍ ରହୁଛି। ଆହୁରି ଅଧିକା ପିକଅପ୍ ରହୁଛି। ତ ମୋଟାମୋଟି ଗଲେ ମାର୍କେଟ ଧରିବ। ତୁମର କଣ ଇଚ୍ଛା, ତୁମର ଲାଗୁଛି କେମିତି? ୟା ପରେ ତେଲକୋଇ ମାର୍କେଟଟା କେମିତି? ମାର୍କେଟ ଧରିବ। ତେଲକୋଇ ଉପରେ ମାର୍କେଟ ଧରିବ ତ? ଅନ୍ୟ ଗାଡ଼ି ମାନେ ବହୁତ ପ୍ରୋବ୍ଲେମ ଧରୁଛି। ପ୍ରୋବ୍ଲେମ ରହୁଛି। ଆଚ୍ଛା। ଏଠିକା ପାଇଁ ଖାଲି କ୍ଲଚ୍ ପ୍ଲେଟ୍ ହିଁ ପ୍ରୋବ୍ଲେମ ଅନ୍ୟ ଗାଡ଼ିଟା। ଅନ୍ୟ ଗାଡ଼ି ଉପରେ ବେଶୀ ଟିକେ ରହୁଛି, ମାନେ ଘାଟି ଏରିଆ ରହୁଛି। କ୍ଲଚ୍ ପ୍ଲେଟ୍ଟା ହିଁ ପ୍ରୋବ୍ଲେମ। ପ୍ରୋବ୍ଲେମ। ଆଚ୍ଛା, ହଉ, ଧନ୍ୟବାଦ।